ଏ ସ୍ପେଶାଲ କରବା ଲାଗି ମନ ଲାଗଲା ମତେ। ତ ଦେଖୁନ୍, ଇଟା କୁର୍ତ୍ତି 650, ମ୍ୟାଡ଼ାମ ଧରିଛନ୍ ଦେଖୁନ୍। ମ୍ୟାଡ଼ାମ, ଟିକେ ଆପଣମାନେ ଲଗାଉନ୍ ତ, ଟିକେ ଦିହି କେନ୍ ଲଗାଉନ୍। ଯେହେତୁ ଆପଣ ଲେଡ଼ିଜ୍ ନା, ତ ଯେମାନେ ଦେଖିବେ ଜାନି ପାରବେ ଯେ ଆକ୍ଚୁଆଲି ତାଙ୍କର ଦିହିରେ କେନ୍ତା ଦିଶବା। ଦେଖୁନ୍, ମ୍ୟାଡ଼ାମ ପିନ୍ଧଛନ୍, ମାନେ ଲଗେଇଛନ୍, ପିନ୍ଧଲା ବାଗି ଦିଶୁଛେ ବି। ମ୍ୟାଡ଼ାମ, ଆଉ ଟିକେ ଉପରକୁ ନିଅନ୍, ବ୍ୟାଗ୍ ଉପରକୁ। ହଁ, ବେସ୍, ଏତ୍କି ଦେଖୁନ୍। ତ ଆମର୍ ମେହେର ସପ୍‌ର ଯେ ପ୍ରୋପାଇଟର, ତାଙ୍କର ୱାଇଫ୍ ମ୍ୟାଡ଼ାମ ଦେଖୁଛନ୍। ଦେଖୁନ୍ କେତେ ସୁନ୍ଦର ଲାଗୁଛେ ତାଙ୍କର ଦିହରେ, ପୁରା ଗୁଡ଼ୁ ମୁଡୁ ତକ୍ ବହୁତ ସୁନ୍ଦର ଅଛେ। ଆଉ ଭଲ ଲାଗ୍ବା, ବଢ଼ିଆ ଲାଗ୍ବା। ଦେଖୁନ୍, ଇଟା ଆଉ କୁର୍ତ୍ତି, ଯେନ୍ଟା କି ତାମାନେ ଦଶହରା ମାସର ସ୍ପେଶାଲ ଅଫର ନେଇକରି ଆଇଛୁ ଆମେ ମେହେର ସପ୍ ତରଫନୁ, 650। ନେକ୍ସଟ ଦେଖମା ଆମେ। ଏଇଟା ଦେଖାଲେ ଭଲ ଲାଗ୍ବା, ଏନ୍ତା ଦେଖାବ ନା, ମାନେ ପବ୍ଲିକ ଦେଖଲେ ବି ଜାନି ପାରବେ ଯେ କେନ୍ତା ଲାଗ୍ବା ବୋଲିକରି। ଦେଖୁନ୍, ମ୍ୟାଡ଼ାମ ଦେଖୁନ୍, ନେଇଛନ୍ ଆମର୍ ମାନେ ସମ୍ବଲପୁରୀ କୁର୍ତ୍ତି, ଯେନ୍ଟା କି 800, 1000, 2000, 1500 ତକ୍ ବି ଯାଏସି ରେଟ୍, ତାରନୁ ଆପଣ 600 ଟଙ୍କାରେ ପାଇପାରବେ। 650 ନା? 650, ଠିକ୍ ଅଛେ। ଆଉ 650 ଦେଖୁନ୍, ଏଇଟା ବୋଥ୍ ସାଇଡ୍ ଅଛେ, ବୋଥ୍ ସାଇଡ୍। ଦେଖୁନ୍, ଦୁହି ସାଇଡ୍‌ରେ ଆପଣ ପାଇପାରବେ, କାମ ପାଇପାରବେ। ନେକ୍ସଟ। ଏଇଟା ହାଇନେକ୍ ବାଲା ଅଛେ, ଦେଖୁନ୍। ହଁ, ଲଗୁନ୍ ନା, ନା, କରୁନ୍। ବ୍ୟାଗ୍ ଟିକେ ରଖୁନ୍, ମ୍ୟାଡ଼ାମ। ନା, ନା, ହଁ, ବେସ୍, ହଁ, ନା କରୁନ୍। ହେଲା। ମାନେ ଆମର କଷ୍ଟମରକେ ଆମେ ଦେଖାବାର ଚାହିଁବୁ ଯେ ଲେଡ଼ିଜ୍ ଲୋକ ଆଇଟମ୍ ହେ ନା, ତ ଆପଣ ଲେଡ଼ିଜ୍ ଆନ୍ ତ ଆପଣଙ୍କୁ ଦେଖି ପାରମୁ ଆମେ ନାଇଁ କେଁ, ଡେମୋ ହିସାବେ ଦେଖୁନ୍। ହେଲା, ଏଇଟା ବ୍ୟାକ୍ ସାଇଡ୍। ହଁ, ତାର ବ୍ୟାକ୍ ସାଇଡ୍ ନାଇଁ ଥିଲେ ବି ଚଲବା। ଏଇଟା ପ୍ଲେନ୍, ବ୍ୟାକ୍ ସାଇଡ୍ ପ୍ଲେନ୍ ରହବା। ଦେଖୁନ୍, 650। ଏଇଟା ଦେଖୁନ୍ ତ, ଏଇଟା ଗୋଟେ ବଢ଼ିଆ କଲରଟେ ଦେଖୁନ୍, ଏଇଟା ବଢ଼ିଆ। ହଁ, ଟିକେ ରଖୁନ୍ ନା। ହଁ। ଅଲଗା ବୋଇଲେ ଅଲଗା ଭାଇ। ଆହୁରି ଦର୍ଶକମାନେ ଦେଖିଥିବେ ନା, ଦେଖୁନ୍ ମୁଇଁ ଉପରକୁ। ତ ଦେଖୁନ୍, ଏଇଟା ଆମର ତାମାନେ କଲର କମ୍ବିନେସନ୍ ଦେଖୁନ୍, ଏଇଟା ଗାଜର କଲର ଅଛି, ଏଇଟା ବ୍ଲାକ୍ କଲର ଅଛି, ଆମର ୟେଲୋ ୟେଲୋର ପୁରା ପ୍ୟାଚ୍ ମାନେ ପଡ଼ିଛି, ଦେଖୁନ୍ କେତେ ସୁନ୍ଦର ହେଇଛି। ହେଲା, ଏଇଟା ବି 650। ତ ଆପଣ ଗୋଟେ ସ୍କ୍ରିନସଟ୍ ମାରିକି ରଖୁନ୍, ହେଲା। ଏଟା ବ୍ୟାକ୍ ସାଇଡ୍ ଚଲବା, ଏଟା ପ୍ଲେନ୍ ଅଛି। ଯେମିତି ବ୍ୟାକ୍ ସାଇଡ୍ ରହବା କାମ ସେ ଦେଖାମା। ତ ଦେଖୁନ୍, ଏଇଟା ବି ଗୋଟେ ସପ୍ଟାର ଡିଜାଇନ୍ ଅଛି, ଦେଖୁନ୍, ସପ୍ଟାର ଡିଜାଇନ୍, ତାର ସାଙ୍ଗେ ସାଙ୍ଗେ କଲର କମ୍ବିନେସନ୍ ଦେଖୁନ୍ କେତେ ସୁନ୍ଦର ହେଇଛି। ଆଉ ପୁରାପୁରି ପାଲିଶ ପୁରାପୁରି କାମ କରାହେଇଛି, ବହୁତ ବଢ଼ିଆ। 650 ଇତାର ରେଟ୍ ବି। ଆପଣମାନେ ସ୍କ୍ରିନସଟ୍ ମାରିକି ରଖୁନ୍, ଆଉ ତଲେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ଆମକୁ ପଠାଉନ୍। ଠିକ୍ ଅଛି? ଆଉ ହେତି ଠିକ୍ ହେଲା। ତ ଦେଖୁନ୍, ଆମେ ଏଛିନି ସମ୍ବଲପୁରୀ କୁର୍ତ୍ତି ମାନେ ଦେଖଉଥିନୁ, 650, ଯେନ୍ଟା କି ଇଟା ପଡ଼ିଥିଲା। ହଁ ଦାଦା, କହ। ଆଉ ହେନ୍ତି ଆମର ମାନେ ଆହୁରି ମାନେ ବହୁତ ବହୁତ ଅଲଗା ଅଲଗା ମାନେ ଆଇଟମ୍ ମାନେ ଅଛେ। ହଁ। ଥାନ କପଡ଼ା ହେଲା, କି ମାନେ ବେଡସିଟ୍ସ ହେଲା, ହଁ, ଲୋ ରେଞ୍ଜର ଶାଢ଼ୀ ମାନେ ହେଲା, ହଁ, ବହୁତ ପ୍ରକାର ଶାଢ଼ୀ ମାନେ, ଇ ଜିନିଷ ମାନେ ଅଛେ। ଆପଣ ଇନକେ ଆସଲେ ଆପଣ ନିଜେ ଦେଖିପାରିବେ। ଦାଦା, କୁର୍ତ୍ତି ମାନେ 650, 650 ଦିଆ ହଉଛି। ଇଟା ମାନେ ଦଶହରାର ପୁରା ମାନେ ଅଫର ଚାଲିଛେ ନା, 650, 650? ହଁ, ଦଶହରାର ଅଫର। ଇଟା କେତେ ଦିନ ରହବା ଫିର ବି? ଇଟା ଚାଲବା ଇଟା? ଅପ୍ ଟୁ ଦଶହରା। ହଁ, ରହବା। ଆଉ ସମସ୍ତେ ଆଉ ବି ନେକ୍ସଟ ବି ଆମେ ଚାହିଁମୁ, ହଁ, ସେ ରେଟ୍ ଆଣବାର୍ ଲାଗି, ହେ କି ନି? କିନ୍ତୁ ଦଶହରା ଚାଲିଛେ ଯେହେତୁ ସେ ରେଟ୍‌ରେ ଆପଣଙ୍କୁ ମାନେ ଫ୍ୟୁଚରରେ ବି ହଁ, ହଁ, କିନ୍ତୁ ଦଶହରା ଯେହେତୁ ଚାଲିଛେ, ଆପଣମାନେ ଆସୁନ୍, ଦେଖୁନ୍, ଇଟା ଥାକ୍ ଥାକ୍ କରି ଅଛେ। ଦେଖୁନ୍ ଶାଢ଼ୀ ମାନେ, ଆଉ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ। ଆମେ ପୁରା ସବୁଦିନ ଭିଡ଼ିଓ ଆଣବାର୍ ଚେଷ୍ଟା କରମୁ, ଲଗାତାର ମାନେ ଭିଡ଼ିଓ ଆଣବାର୍ ଚେଷ୍ଟା କରମୁ। ମଝି ମଝିରେ ତ ପାଏନ୍ ପୁନା ବର୍ଷୁଥିଲା, ଆମେ ଆସି ନାଇଁ ପାରତେ। ଦେଖୁନ୍, ସବୁଆଡ଼େ ଥାକ୍ ଥାକ୍ ପୁରାପୁରି ସାମାନ ମାନେ ଅଛେ, ସବୁ ଜାଗାରେ ଅଛେ।